ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଏବେ ଦେଖୁନ୍, ଏବେ ବାଜିଛେ 9:30, ଆଉ ଆପଣମାନେ ଦେଖୁଥିବେ କାଣା କରୁଛେ ବୋଲିକିରି। ଏଟା ମୁଇଁ ଭିଡ଼ିଓ ବନଉଥିଲି, ଯେନ୍ଟା କି ଶାଢ଼ୀ ମାନେ ଆସିଛେ, 2 ଦିନ ହେଲାନ ଭିଡ଼ିଓ ବନେଇ ନାଇଁ ପାରୁଥାଇ। ଆଉ ପୂଜା ପୂଜି ସବୁ ସରଲାନ, ଆଉ ଏଇଟା ଭିଡ଼ିଓ ବନା ଚାଲିଛେ। ଆଉ ଇ ଶାଢ଼ୀ ଗୁଟେ କାଣା କହେମି, ଏଇଟା ବ୍ଲାକ୍ ଆଉ ଅରେଞ୍ଜରେ ଅଛେ। ଏଇଟା ମଲମଲ କଟନ୍ ଟାଇପ୍ର, ଏତେ ସଫ୍ଟ, ଏତେ ସଫ୍ଟ, ଆଉ ବ୍ଲାଉଜ୍ ପିସ୍ ବି ତାର ଆସିଯିବା। ଯଦି ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ନା ଇ ଶାଢ଼ୀ, ତ ମତେ କମେଣ୍ଟ କରବେ, ମୁଇଁ ଲିଙ୍କ୍ ଦେଇଦେମି। ବହୁତ ସୁନ୍ଦର ଲାଗୁଛେ ପୁରାପୁରି। ଆଉ ଏବେ ଏଇଟା କାମ ଧାମ ପୂଜା ପୂଜି ସବୁ ସରଲାନ। ଆଉ ଆଜି ନିକେ, ଆଜି ଆମର ସନ୍ଧ୍ୟାରେ ନିକେ ପିଓର ଲୁମ୍ ବାଏ ସୋନି ତାଙ୍କର ଷ୍ଟୁଡ଼ିଓ ଓପନିଂ କରବେ, ତ ସେଥିର୍ ଲାଗି ଆମେ ସନ୍ଧ୍ୟାରେ ଆଜି ଯିମୁ। ଆପଣମାନେ ବି ଭିଡ଼ିଓ ଲାଷ୍ଟ ତକ୍ ଦେଖୁନ୍, ବହୁତ ମଜା ଲାଗ୍ବା। ବାହାରେ ବହୁତ ବର୍ଷା, ଏବେ ଟିକେ ଜଷ୍ଟ ଛାଡ଼ିଛେ। କପଡ଼ା କୁପଡ଼ି ହେଟା କାଚି କରି ହେଟା ସୁଖାଲିନ, ବେଲେ ଭିତରେ ଶୁଖେଇଛେ, ବାହାରେ ନି ଶୁଖାବାର୍ ହେଟା। ଆଉ ଯେହେତୁ ବର୍ଷା ହଉଛେ କି ନି, ମତେ ନିଆ ଅନା ନିକେ ବଡ଼ା ଟେନସନ୍ ଲାଗ୍ସି। ବେଲେ ହେଟା କପଡ଼ା କୁପଡ଼ି ଶୁଖାଲିନ। ତାପରେ କାଲ୍‌କେ ଇମାନେ ଯିବେ, ବୋଲବମ୍ ଯିବେ। ବୋଲବମ୍ ଯିବେ ବେଲେ ଆମର୍ ମହାରାଷ୍ଟ୍ର ଯିବେ। ମହାରାଷ୍ଟ୍ର ଯିବେ, ତାଙ୍କର୍ ଲାଗି ଆଜି ତ ନାଇଁ, ଚୁଡ଼ା ଚୁଡ଼ି ଟିକେ କାଲି ଭଜା ଭୁଜି କରିମୁ, ଯେହେତୁ 8 ଦିନ ତକ୍ ସେ କିଛି ନାଇଁ ଖାନ୍ ବାହାରର୍ଟା, ଘରର୍ ଖାନା ହିଁ ଖାଇକରି ଖାଇବେ ଆର୍ ରହେବେ। ଆଉ ବାହାରେ ବିନା ପିଆଜ ରସୁନ୍ ଯେନ୍ ମିଲସି ନିକେ, ସେଟା ବି ନାଇଁ ଖାନ୍। ତ ଚାଲୁନ୍, ମୁଇଁ ଆର୍ ଗୁଟେ ଶାଢ଼ୀ ଅଛେ ତାଲି, ସେଟା ସୁଟ୍ କରିଦେସି, ଆଉ ଫିର୍ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଆଉ ଇ ଶାଢ଼ୀ କେନ୍ତା ଲାଗଲା ଯେ କହେବେ। ଆଉ ଏଇଟା ଦେଖୁନ୍ ଅବସ୍ଥା, ଇ ସିଢ଼ି ନି ଥାଇ ବୋଲିକିରି ହଉ ନି ଥାଇ କପଡ଼ା ଲତା। ତ ଏଇଟା ବର୍ଷା ହେଲା ମଝିରେ ଯେ ନିକେ, ଏଇଟା ତାର ଗୁଟେ ଟାନିଛେ ଭିତରେ, ଆଉ ଏଇଟା ଏସି ଏଇଟା ସଫା କରା ହେଇଛେ। ଆଉ ଘର ଦୁଆର ଅବସ୍ଥା ଏହା ସଙ୍କଲିମି ସବୁ। ତାପରେ ଥଣ୍ଡା ମସ୍ତ ଲାଗୁଛେ ଇହାଦେ ପୁରା। ଆଉ ଘର ଦୁଆର ବି ପୁରା ବହୁତେ ଜାଲି ଜୁଲା ହେଇଗଲାନ। ନୂଆଖାଇ ଆସୁଛେ, ନୂଆଖାଇ ଲାଗି ସଫା କରମି ବୋଲିକିରି ଟିକେ ଇହାଦେ କଧରି କୁଧରା କରି ନାଇଁ କରବାର୍। ଆଉ ଏଇଟା ସାମାନ ପତର ଏଇଟା ଉପରକେ ଯାଇଛନ୍, ଉପର ବି ସଫା କରାହେଲା, ଯେନ୍ ତାର କମ୍ପ୍ରେସର, ଏସି ସବୁ ସଫା କରାହେଲା। ଆଉ ଏଇଟା ମୋର୍ ଶାଢ଼ୀ ମାନେ ଯେନ୍ଟା ମାନେ ପାର୍ସଲ ଥିଲା, ଦେଖୁନ୍, ତିନିଟା ଶାଢ଼ୀ ଅଛେ ଏଇଟା। ଆଉ ଏଇଟା ମାନେ ସବୁ ରିଟର୍ନ କରମି ଏକା ଶାଢ଼ୀ, ମାନେ ଖାଲି ପାର୍ସଲ, ପାର୍ସଲ, ସବୁ ପାର୍ସଲ। ଆଜି ପାଞ୍ଚଟା ପାର୍ସଲ ଫେର୍ ଆସିଛେ। ତ ସବୁ କାମ ଧାମ ସରିଲେ ଦୁଇପହରେ ଫେର୍ ଭିଡ଼ିଓ ବନାଲେ ଯାଇକିରି। ତ ଏଇଟା ଦେଖୁନ୍, ଘର ଦୁଆର ସବୁ ସଫା ସୁଫି କରି କୁରା ସାଇଲି। କପଡ଼ା ଟିକେ ଖାଲି ଚଅଁତିମି ହେଟା ମାନେ ସବୁ। ଆଉ ଥଣ୍ଡା ବି ଲାଗୁଛେ ରୁମ୍। ଆଉ କେତେ ଲୋକେ ଫେର୍ ପ୍ରୋବ୍ଲେମ୍ ହେସି ଏସି, ଏସି, ଏସି ବେଲେ, ଆଉ ବର୍ଷା ଦିନେ ବି ଏସିର ଦରକାର ହଉଛେ। ବିନା ଏସିରେ ରହି ନି ହେବାର୍। କାଁ କର୍ମା, ପୁରା ଏନ୍ତା ଅଭ୍ୟାସ ହେଇଗଲାନ ଯେ ବହୁତ ଖରାପ ଅଭ୍ୟାସ। ବାକି କାଁ କର୍ମା କହୁନ୍। ଇଟା ନିକେ ମୁଇଁ ବନେଇଛେଁ ଇମଲି ଚଟନି, ବେଲେ ତେତେଲ୍ ଚଟନି ଇଟା ବନେଇଛେଁ ଗୁଡ଼୍ ଦେଇକରି। ଆଉ ଇଟା ଚାଟ୍ ହେଲା, ଯେନ୍ସି ବି ଆଇଟମ୍ ଖାଏବ ବହୁତ ଟେଷ୍ଟି ଲାଗ୍ସି। ଆଉ ଇହାଦେ ତ ଡାଏଟ୍ରେ ଅଛେଁ, ବେଲେ ନିକେ ଚଟପଟା ଯେତେବେଲେ ଖାଇବାକେ ମନ୍ ଲାଗ୍ବା ତ ଇଟା ଦେଇକରି ଖାଇ ହେବା। ବେଲେ ନିକେ ମସ୍ତ ହେଇଛେ ପୁରା। ଇଟା ଆଉ ଟିକେ ଥଣ୍ଡା ହେଲା ପରେ ଆଉ ଟିକେ ବହଲିଆ ହେବା ତାଲି। ଆଉ ଏଥିରେ ପୁରା ଜିରା ପାଉଡର, କଲା ଲୁଣ, ନୁନ୍, ମିର୍ଚା ସବୁ, ସବୁ, ସବୁ ପଡ଼ିଛେ। ମସ୍ତ ହେଇଛେ। ଆଉ ଟିକେ ମୋଟା ହେବା ତାଲି ଥଣ୍ଡା ହେଲା ପରେ, ଗରମ ଅଛେ, ଆଉ ଗୋଟେ ଡବାରେ ଭରିକରି ରଖ୍ମି ଫ୍ରିଜରେ। ସିଢ଼ି ଗୁଡ଼ା ତଲକେ ନି ନେବାର୍ ତାଲି, ଆଉ କପଡ଼ା ଶୁଖେଇଥିଲି। ଖରା ସକାଲେ ବହୁତଟେ ହଉଥିଲା, ଇହାଦେ ଫେର୍ ବାଦଲ କଲାନ, ବର୍ଷା ହେଇଯିବା। କାଲି ବି ହେନ୍ତା ଦୁଇପହରେ ବର୍ଷା ହେଲା, ସବୁ କପଡ଼ା ମୋର୍ ଭିଜିଗଲା। କେଡ଼େ ବାଦଲ ହେଲାନ ଦେଖ, ବାପରେ ପବନ, କପଡ଼ା ଶୁଖି ବି ଗଲାନ। ଧୋକା ପବନ ଷ୍ଟାର୍ଟ। ସବୁ ଶୁଖଲାନ ବେଡସିଟ୍ ମାନେ। ଘରେ ବୁଆ ବର୍ଷା। ମୋର୍ ଗମଲା ମାନଙ୍କର ଅବସ୍ଥା କରମି କରମି ବୋଲଛେ ନିକେ, କେବେ କରି ନି ପାରବା। ଆଉ ମୋର୍ ବାପା ଆସିଥିଲେ ଏଇଟା ଘରର୍ କାମ୍ ଲାଗି ଯେ ପାଇପ୍ ଘିନି ଆନି ଦେଇଛନ୍। ପାଇପ୍ ଫାଇପ୍ ଯାହା ଯାହା କାମ୍ ଥିସି ନିକେ, ସବୁ ଆଏଲେ କରିଦେସନ୍। ମୋର୍ ଛୁଟିଆ ମୁଟିଆ ଯାହା ବି କାମ୍ ହେଲା, ସବୁ କରିଦେସନ୍। ଆଉ ଆଜି ହେଟା ପଲାଲେନ, ଘଡ଼ଘଡ଼ି ମାରଲାନ। ଏ ଦେଖୁନ୍, ଏଇଟା ମୁଇଁ ବାହାରଲିନ ଯିବାର୍ ଲାଗି। ଏବେ ଏଇଟା 7 ବାଜିଗଲାନ, ଆଉ ବର୍ଷା ଟିକେ ଛାଡ଼ିଛେ। ଆଜି ପୁରା ସକାଲୁ ବର୍ଷା ହଉଥିଲା। ତ ଚାଲୁନ୍ ଯିମା ସେନ୍କେ। ସହି। ଆମେ ଲଙ୍ଗ ଟାଇମ୍ ନା ଏବେ। ହଁ, ନା, ଭାଇ ଜିତୁ ଯାଇଥିଲା, ଆମେ ଯାଇନଥିଲୁ। ମୁଁ ନିକି ସହିତ ଆସିଥିଲା। ହଁ। ଲିଲାନି ତ ମେନ୍ ଆଉ। ହଁ, ଲିଲାନି। ଆଉ ଆମେ ଆଉ ଘର ଚା। ସେତେବେଳେ ବାହାଘର ନାଇଁ ହେଇଥିଲା? ନାଇଁ, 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 ନାଇଁ। ମୁଁ ତ ପଢୁଥିଲି। ଆଉ ବ୍ରାହ୍ମଣ ଘରେ ସବୁ ତ ସବୁ ତ ଆସିଛୁ। ଇଟା ଆମେ ଘରକେ ପଲେଇ ଆସ୍ଲୁନ, ଆଉ ସେନୁ ଆମେ ଡିନରଟା କରିକିରି ଆସିଥିଲୁ, ଆଉ ଭିଡ଼ିଓ ହେଟା ବନେଇ ନି ପାରଲି। ଆଉ ଶାଶ ଯୋଶୀ ଆସିଥିଲେ, ବହୁତ ମଜା ଲାଗଲା, ଭଲ୍ ଲାଗଲା ପୁରା ଯାଇକରି। ଆଉ ପ୍ୟାଲେସ୍ ଲାଇନ୍ରେ ଆମର ହେଟା ଷ୍ଟୁଡ଼ିଓ ଖୋଲା ହେଇଛେ, ଆପଣ ସମସ୍ତେ ଯିବେ, ଭିଜିଟ୍ କରି ଯିବେ। ବହୁତ ପୁରାପୁରି ପିଓର ହ୍ୟାଣ୍ଡଲୁମ୍ ଶାଢ଼ୀ ମାନେ ବହୁତ ସୁନ୍ଦର ସୁନ୍ଦର ପ୍ରାଇସ୍ରେ ଅଛେ, ସୁନ୍ଦର ଶାଢ଼ୀ ଅଛେ, ତ ସମସ୍ତେ ଭିଜିଟ୍ କରୁନ୍। ଆଉ ଇଟା ମାମୁନ୍ ଆସ୍ଲା ପରେ ମୁଇଁ ତାଙ୍କର୍ ଲାଗି ଫେର୍ ହେଟା ଖାନା ପିନା ବନାଲି, ହେଟା ଆମକୁ 10 ବଜିଗଲା ଆସୁନ୍ ଆସୁନ୍, ବେଲେ ଫେର୍ କେ ଖାଇମି ବଏଲା, ବେଲେ ହେଟା ମାମୁନ୍ ହେଟା ଆଉ ତାର୍ ବାପା ସାଙ୍ଗେ ହେଟା ଦୁଇ ଲୋକ ଖାଇ ବସିଛନ୍ ହେଟା। ଇଟା ଦେଖୁନ୍, ଗୁଟେ ଏତେ ୟୁଜଫୁଲ୍ ଜିନିଷଟେ ମୁଇଁ ଇଟା ମିଶୋରୁ ଅର୍ଡ଼ର କରିଛେଁ, ଆଉ ଇଟା ନିକେ ମୁଇଁ ସୁଜି ସୂତା ନିକେ ହଜିଗଲା। ଆକ୍ଚୁଆଲି ଯେତେ ସୁଜି ଥିଲେ ବି ନିକେ ହଜି ନି ଯାଏସି କେଁ, ବେଲେ ଗୁଟେ ଅର୍ଡ଼ର କରିଥିଲି, ଇଟା 150 କି କେତେ ଭିତରେ ଥିଲା ତାର୍ ପ୍ରାଇସ୍ ଇଟା। ଆଉ ଦେଖୁନ୍ କେତେଟା, 12ଟା କି କେତେଟା ସୁଜି ଅଛେ, ସୁଜି, ସରି, ସୂତା ଅଛେ, କଇଁଚି ଅଛେ, ଆଉ ଗୁଟେ ପ୍ୟାକେଟ୍ ହୁକ୍ ଅଛେ, ଆଉ ଇଟା ଗୁଟେ, ଆଉ ଛୁଞ୍ଚି ମାନେ ନିକେ ସବୁ ସାଇଜର ଅଛେ। ଗୁଟେ ଇଟା ମେଜରିଂ ଟେପ୍ ଅଛେ, ତିନିଟା ବବିନ୍, ଗୁଟେ ବବିନ୍ କେସ୍ ଅଛେ, ତାପରେ ଇଟା ସୂତା କାଟବାର୍ ଲାଗି କଟର ଗୁଟେ ଅଛେ, ତାପରେ ସେଫ୍ଟି ପିନ୍ ବି ଗୁଟେ ପ୍ୟାକେଟ୍ ଦେଇଛେ, ତାପରେ 16 ନମ୍ବର ସାଇଜର ଇଟା ଛୁଞ୍ଚି ଗୁଟେ ବି ଦେଇଛେ, ଆଉ ଇଟା ଗୁଟେ, ଇଟା ଯେନ୍ ମାନେ ସିଲାସନ୍ ସେମାନଙ୍କୁ ଦରକାର ପଡ଼୍ସି, ବେଲେ ବହୁତ ସାରା ଜିନିଷ୍ ଦେଇଛେ। ବାପରେ, ବହୁତ ମସ୍ତ ଅଛେ। ଏତେ କମ୍ ପ୍ରାଇସ୍ରେ ଏତ୍କିଟେ ଜିନିଷ୍ ମିଲବାଟା ନିକେ ଇମ୍ପସିବୁଲ୍ ଏ। ମିଶୋରେ ନିକେ ଏତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ମିଲି ଯାଉଛେ। ମୁଇଁ ତାର୍ ଲିଙ୍କ୍ ଦେଇଦେମି, ଯଦି ଆପଣମାନେ ଯଦି ଲିଙ୍କ୍ ଚାହେଁବେ ବେଲେ ଲିଙ୍କ୍ ଦେଇଦେମି। ବହୁତ କମ୍ ପ୍ରାଇସ୍ରେ ପୁରାପୁରି ବେଷ୍ଟ କ୍ୱାଲିଟି ସାମାନ ମିଲି ଯାଉଛେ। ତ ଚାଲୁନ୍, ଇନେ ଭିଡ଼ିଓକେ ରଖୁଛେଁ, ଆଉ ଫେର୍ ଦେଖା ହେବା ଗୁଟେ ଭିଡ଼ିଓରେ। ଭଲ।